ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଜି ଆମର ଗୁଟେ ନୂଆ ଗାଈଟେ ଆସୁଛେ ବରଗଡ଼ରୁ। ତ ଗାଈଟା ଆମର ମାନ ଗୋମାତା। ତ ଘରକେ ଗୁଟେ ଯେନ୍ତା ମା ଆସଲେ ଯେନ୍ତା ପୂଜା କରିକି ସ୍ୱାଗତ କରାହେସି, ସେନ୍ତା ଆମର ଗାଈକେ ଆମେ ଯେତେ ବି ଗାଈ ଆନସୁଁ ଆମର ଗୁହାଲକେ, ଆମେ ପୂଜା କରିକି ସେନ୍ତିକି ସ୍ୱାଗତ କରସୁଁ। ଆସୁନ୍ ଦେଖମା କିଛି ସେ ବାବଦେ। ଜୟ ଗୋମାତା। ଗାଈଟା ପଲେଇ ଆସଲାନ ସେ ରାସ୍ତା ନାଇଁ ଦେଖି ଆମର ଫାର୍ମକେ, ତ ତାକେ ଇଟା ଆନବାର୍ ଲାଗି ଯାଉଛୁଁ। NH ରେ ଠିଆ ହେଇଛେ, ଯାଉଛୁଁ ଆମେ। ଗାଈକେ ଇଟା ଉତରାଲୁ। ଗୁଟେ ଆମର ଗୁହାଲ ନୁ ଦୂରେ ବାଲି ଗଦାଟେ ଥିଲା, ତ ସେ ବାଲି ଗଦାରେ ଟେମ୍ପୁ ଲଗେଇକରି ଇଟା ଗାଈକେ ଉତରାଲୁ। ଟିକେ ହାଇଟ୍ ଜାଗା ଦରକାର ପଡ଼୍ସି ତ ଗାଈକେ ଉତରାବାର୍ ଲାଗି, ଯେନ୍ତା ଟେମ୍ପୁ ସେନୁ ଲାଗି ପାରୁଥିବା, ସେନୁ ଇଟା ଗାଈକେ ଉତରାଲୁ। ଏଟା ଆମର ଗୁହାଲକେ ନଉଛୁ ଏଟା ଗାଈକେ। ଇଟା ଗାଈକେ ଆନଲୁ ଆଉ ଆମର୍ ଗୁହାଲ୍‌ରେ ବାନ୍ଧିଦେଲୁ। ଆଉ ବାନ୍ଧିକରି ଇଟା ତାଙ୍କୁ ପୂଜା କରୁଛୁଁ, ଘରକେ ଢୁକେଇକରି ଇଟା ଗୁହାଲ୍‌କେ ଆମର୍। ଇଟା ସେ ଗାଈର ଛୁଆଟା ଏ। ତାଙ୍କର୍ ଗୋଡ଼୍ ଧୋଇକରି ହଲ୍ଦି ପାନିରେ ତାଙ୍କୁ ପୂଜା କରିକରି ରଖାହେସି। ଇ ସବୁ ଜିନିଷ୍ ଆମର୍ ଘରେ ଗାଈ ଯେତେବେଲେ ଥିଲା, ମୁଇଁ ଛୋଟ୍ ଛୋଟ୍ ଥିଲି, ଅଜା ଆଇ ଟାଇମ୍‌ରେ ସେମାନେ ବି ଏନ୍ତା କରୁଥିଲେ, ତାଙ୍କର୍ନୁ ଦେଖିକରି ସବୁ ଜିନିଷ୍ ମୁଇଁ ଶିଖିଛେଁ। ଏବେ ବି ଯେତେବେଲେ ଗାଈମାନେ ଆନ୍ସି, ମା ବାପା ମାନେ କହେସନ୍, ଗାଈମାନକୁ ଏନ୍ତା ପୂଜା କରବୁ ଆଉ ଗୁହାଲ୍‌କେ ଢୁକାବୁ। ତ ତାଙ୍କର୍ କଥା ମାନିକରି ମୁଇଁ ଇଟା ପୂଜା କରିକରି ଗାଈମାନକୁ ଗୁହାଲ୍‌କେ ଢୁକାସି। ଆଘ ସମସ୍ତଙ୍କର୍ ଘରେ ଗାଈ ଦେଖବାର୍କେ ମିଲୁଥିଲା, ଗୁଟେ ନା ଗୁଟେ ଗାଈ ସିଓର ଦେଖବେ, ସମସ୍ତଙ୍କର୍ ଘରେ ଗାଈମାନେ ଥିଲେ ଆଘ। ଆଉ ସେ ଜିନିଷ୍ ମାନେ ଆଉ ଆଜିକାଲି ଦେଖବାର୍କେ ନାଇଁ ମିଲବାର୍।